ଆସିଗଲା ମୋର୍ ରୁଟି, ଏଟା ତରକାରୀ। ବୋତଲ ଦେଖିନି ଆନି, ଆର୍ ଷ୍ଟ୍ରିଙ୍ଗଟେ ଦେଖ। ପ୍ରଦୀପ ମଲ୍ଲିକ ହେଲା ଦିବାନା। ତ ହାଇ ଫ୍ରେଣ୍ଡ, କେନ୍ତା ଅଛ? ଆଶା କରୁଛେ ଆପଣମାନେ ବହୁତ ଭଲ ଥିବେ, ଆମେ ବହୁତ ଭଲ ଅଛୁ। ସ୍ୱାଗତ କରୁଛେ ଆମର ନ୍ୟୁ ବ୍ଲଗ୍‌କେ। ଆର୍ ମୋର୍ ଭଞ୍ଜା ମୁଇଁ ଆସିଛୁ ଆଜି ଉଷୋ ଝିଟି। ମୋର୍ ଭଞ୍ଜା କାଣା କହେବେ ତମକୁ? କହ ଭଞ୍ଜା। ଆଜକା ଆମେ ଉଷୋ ଝିଟି ଅଛୁ। ମୁଇଁ ଆଜକା ଉଷୋ ଝିଟିମି। ଆଜ୍ ମୁଇଁ କେବେ ନି ଉଷୋ ଝିଟିବାର୍। ହଁ, ଆଜ୍ ପହେଲା କରି ଉଷୋ ଝିଟିବେ ପରେ। ଆଜ୍ ସ୍କୁଲ ଛୁଟି ଅଛେ ଯେ ମୋର୍ ସାଙ୍ଗେ ଇଟା ବୁଲି ଯାଇଛନ୍। ଆରୁ ଇହାଦେ ଆମେ ଇଟା ପାଏନ୍ ଭରମୁ, ଇଟା ନଲା ନମାନୁ ନ। ତ ଚାଲ, ବ୍ଲଗ୍‌ରେ ବନି ରହ କଣ୍ଟିନ୍ୟୁ, କେନ୍ତା ଉଷୋ ଝିଟମୁ, କେନ୍ତା କାଣା କରମୁ ଯେ ସବୁ ଦେଖାମୁ। ମୋର୍ ଭଞ୍ଜା ଇଟା ପାଏନ୍ ପଡ଼ବା ବୋଲି ଛାପକିଛନ୍ ଦେଖ। ଚେଁ କରବା ବୋଲଛନ୍ ଆରୁ। ଦେଖ। କେନ୍ତା ଲାଗ୍‌ବା ପଡ଼ଲେ କହ ତ? ଥଣ୍ଡା ଲାଗିଯିବା। ଥଣ୍ଡା ଲାଗିଯିବା। ଇଟା ଏକ, ଦୁଇ, ଆଉ ଛୋଟ ଛୋଟ ଇଟା। ମୋର୍ ବାଇକ୍ ଆରୁ ଢୋଲେ ନ ଅଛି। ଗର୍ଜିଛି ନା? ତ ଚାଲ, ପାଏନ୍ ଭରମା। One, two, three, start, seven, eight, one, two, three. ଆସିଗଲା, ଆସିଗଲା। ଦେଖ, ଦେଖ। ଚମକି ଗଲେ ମୋର୍ ଭଞ୍ଜା। ଚାଲ, ଇହାଦେ ଜଲ୍ଦି ଜଲ୍ଦି ଇଥି ଭରିଦେମା। ଦେଖ, ଇଟା ମୋର୍ ମାମୁ ଇଟା ପାଏନ୍ କରିଦେଲେ ନା। ଇହାଦେ ପାଏନ୍ ଭରବା ଷ୍ଟାର୍ଟ। ଦେଖ। ପାଏନ୍ ଭରବା ଷ୍ଟାର୍ଟ ହେଇଗଲା ଇଟା। ଦେଖୁନ୍। ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେଁ। ତାପରେ ଗାଇବାର୍ ଲାଗି ଷ୍ଟାର୍ଟ। ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେଁ। ଷ୍ଟାର୍ଟ ହେଇଗଲା। ବହୁତ ଥଣ୍ଡା ଅଛେ ଗାଇସ୍। ଗାଇସ୍, ଆଜ୍ କାମ କରି କରି ହାଲତ ବିଗିଡ଼ି ଯିବା ଖରାରେ। ଆୟା। ହଁ। ହଁ, ଇଟା ପେଟେ ଗଲା, ଇଟା ତ ତୋଳାର ଅଛି ଭାବେ। ପେଟେ ଗଲା, ଇଟା ବି। ସବୁ ତ ପୁରା ନମା ଇଟା ଜଲ୍ଦି ଜଲ୍ଦି। ପୁରା ପେଟେ ଗଲା। ମୁଇଁ ହେଇଛେଁ ଚାଷୀ ପିଲା, ଆରୁ ଆମେ ଚାଷୀ ଲୋକ୍, ଆର୍ ସଦାବେଲେ ବି ଆମେ ଚାଷ୍ କାମ୍ କରସୁଁ, ଆରୁ ଏନ୍ତା ହିଁ ଚାଲିଥିସି ନ। ଆରୁ ଆମର୍ ଦେଖିଥିବ ଯେ, ଦେଖି ଆସ, ମୋର୍ ଭଞ୍ଜାର୍ ଲାଗି କାଣା ଅନା ହେଇଛେ ଦେଖ, ମୋର୍ ଭଞ୍ଜାର୍ ଲାଗି ଅନା ହେଇଛେ ଚାଉମିନ୍ କୁରକୁରୁ, ଆରୁ ମୋର୍ ଭଞ୍ଜା ଖାଇବେ ପେଟ୍ ପୁରତୁନୁ। ଆରୁ ପାଏନ୍, ଆର୍ ଇଟା ଆମେ ଦଉଛୁଁ ଉଷୋ। ଆରୁ ଆମର୍ ଢୋଲ୍‌କେ ଦେଖେଇ ଦିଅ, ଇଟା ଢୋଲ୍, ଇଟା ଦେଖ। ତ ଇହାଦେ ଚାଲ ଉଷୋ ଦେମା, କେନ୍ତା କାଣା ଉଷୋ ଦେମୁ, ଆରୁ ଆମର୍ କପା ବେର୍ ଦେଖେଇଦେମୁ, କେତେ କେତେ ଡେଙ୍ଗ୍ ହେଇଛେ, କାଣା ହେଇଛେ। ଚାଲ ବ୍ଲଗ୍‌ରେ ବନି ରହ କଣ୍ଟିନ୍ୟୁ। ଫାଇନାଲି ଇହାଦେ ଆମେ ଯାଉଛୁ ଆମର୍ କପା ନକେ, ଆରୁ ମୋର୍ ଭଞ୍ଜା ସାଙ୍ଗେ, ଆରୁ କେନ୍ଟାକେ ଆମେ ଝିଟମୁ ଯେ ମୋର୍ ଭଞ୍ଜା ଦେଖାବେ। ଚାଲ, ମୁଇଁ ବ୍ୟାକ୍ କ୍ୟାମେରାରେ ତମକୁ ଦେଖାମି, ମୋର୍ ଭଞ୍ଜା ଯାଉଥିବେ, ତାକର୍ ପଛେ ପଛେ ଆମେ ଯିମା। ତ ଚାଲ, କେନା ଝିଟମୁ ଯେ ଦେଖଉଛେଁ ତମକୁ, ହେଲା। ଏଟା ଦେଖ, ବାଟ୍ କଢ଼ଉଛନ୍ ମୋର୍ ଭଞ୍ଜା। ଆର୍ କପା ଗଛ କେଡ଼େ କେଡ଼େ ହେଇଛେ ଦେଖବା, ହେଲା। ଏଇ ଝିଟମୁ ଏଟା ଦେଖ। ଏଇ ଝିଟମୁ ଦେଖ। ଅଟକି ଦିଅ ଭଞ୍ଜା, ଟିକେ ଅଟକ। ଆର୍ କପା ଦେଖ କେଡ଼େ କେଡ଼େ ହେଇଛେ ମୋର୍ ଭଞ୍ଜା ଯେ। କେତେ ଲେଖା ହେଇଛେ ତମର? ନାପି ଦେଖ ଗୁଟେ ଗଛ। ମୋର ସେ ହେଇଯାଉଛେ ନ, ଆଟି ଗଲେ। ଏଇ ତ ମୋର ସେ ହବ। ତମର ହେଇଗଲା ନା କପା ହାନି କେଁ? ହଁ। ତ ଇଟା ସବୁକେ ଇଟା ଝିଟବାର ଅଛେ ଇଟା। ତ ଅଛେ। ଆର୍ କେନ୍ତା ଝିଟମୁ କାଣା ଯେ ସବୁ ମୋର୍ ଭଞ୍ଜା ସୁଟିଂ କରବେ ଆଜକେ, କେନ୍ତା ସୁଟିଂ କରବେ ଯେ କମେଣ୍ଟ କରବ, ହେଲା। ଭଲ୍ ସୁଟିଂ କଲେ ନା ଭଞ୍ଜା? ଟିକେ ହସି ଦିଅ ଭଞ୍ଜା। ମୋର୍ ଭଞ୍ଜା ଲାଗି ଗୁଟେ ଲାଇକ୍ बनता है, ସେୟାର ଗୁଟେ ଆର୍ ସବସ୍କ୍ରାଇବ୍ ଗୁଟେ ନା ଭଞ୍ଜା? କହିଦିଅ ଟିକେ, ତମେ ଟିକେ କହିଦିଅ। ଲାଇକ୍ ତିନ୍ ଥର, ସବସ୍କ୍ରାଇବ୍ ତିନ୍ ଥର, ଆର୍ ପୁରା ମତେ ପୁରା ଯେତେ ଲାଇକ୍ କର, ମୁଇଁ ତମକୁ ବହୁତ ସପୋର୍ଟ କରିବି, ତମକୁ ବି କରିବି, ତମେ ମତେ କରବ। ଯେନ୍ ଦେଖୁଛ, ସେମାନେ ଲାଇକ୍ କରବ। ଜାନଲ? ଜାନଲ। ତ କହିଲ ବନୁ ଆଉ, ଇଥିର ପାଇଁ ଇଥି ଭରି ଦେଇଛନ୍, ଇହାଦେ ଦେବେ କି ନି? ତୋର ଲାଗି। ଦେଖ। ଆଉ ଦେବ ତାର? ହଁ, ପୁରା ଫୁଲ୍ ଭରମା, ତାପରେ ଉଷୋ ସାର୍ ଦେମା ଆରୁ ତାପରେ ଝିଟବା ଷ୍ଟାର୍ଟ କର୍ମା। ହଁ। ଚାଲ, ଏଇଟା ଜଲ୍ଦି ଜଲ୍ଦି ପାଏନ୍ ଭରି ଦଉଁ। ଫାଇନାଲି ପୁରି ଗଲା ଆମର୍ ପାଏନ୍, ଦେଖ। ଦେଖି ପାରବା, ପୁରି ଗଲା। ଏବେ ଝିଟମା। ଦେଖ, ଏଇଟା ପୁରା ଫୁଲ୍। ଝିଟବାର୍ ଲାଗି ତୈୟାର। हमारे गुरुजी तैयार है। हमारे गुरुजी तैयार है। गुरुजी, अब गुरुजी उठाने के लिए तैयार। ମହାବଲି କି ଜୟ। ଇଟା ଇନୁ ଟିକେ ଏନ୍ତା ନା। ତ ଇଟା ଦେଖ ଗାଇସ୍, ଆମେ ଇଟା ସବୁ ଇଟା ଝିଟମା, ଇଟା ଯେତେ ଅଛେ ଇଟା। ଫାଇନାଲି ଇହାଦେ ମୁଇଁ ଏକଲା ଯିମି ଆର୍ ମୋର୍ ଭଞ୍ଜା ଯିବେ ନ ଘର୍, କାଏଁ ବେଲେ ଖରା ହଉଛେ ନ। ଆର୍ କାଁ କରବେ, ସାଇକେଲ୍ ଥି ଯାଇଛନ୍ ନା ଭଞ୍ଜା? ହଏ। ଯିବ ନି ଯ? ଯିମି ନା। ଯିବେ ନ, ଆରୁ ଏକଲା ଝିଟବାକେ ପଡ଼ବା ମତେ ଇହାଦେ। କାଁ କରବ, ଛୁଆ ଲୋକ୍ କେତେ ଖେତେ ରହେବେ। ଟାଟା କରିଦିଅ ଭଞ୍ଜା। ଯ, ଯ, ଯ। ହଁ। ଟାଟା ଭଞ୍ଜା। ଟାଟା। ତଲକେ ଦେଖିକରି ଯ, କଲେ କଲେ ଯ। ହଁ। ଚାଲ, ଇଟା ଆମକୁ ସରାବାର ଅଛେ ସବୁ ଇଟା, ହେଲା। ଜଲଦି ଜଲଦି ସରୁ। ଆର୍ ମୌସମ ବି କେନ୍ତା ଅଛେ, ଖରା ଦେଖ। ହେଲା, ଖତରନାକ ପୁରା। ଭିଉ ଏକ ନମ୍ବର। ଦେଖୁଛ କେଁ? ତ ଚାଲ ଜଲଦି ଜଲଦି ସରେ ତ। ଇଟା ଛାତର୍ ଗୁଟେ ଅଟକିଥିନି, ହେଲା। ତ ଗାଇସ୍, ଭାଗେ ଝିଟି ଦେନି ଆରୁ ଇହାଦେ ଯାଉଛେଁ ମୁଇଁ ଖାଇ। ଆରୁ ମୋର୍ ଲାଗି ସେ କପାଟ ନ ମୋର୍ ମା ମାନେ ହେନ ରଖିଛନ୍, ଆରୁ ହେନକେ ଯାଉଛେଁ ମୁଇଁ ଇହାଦେ, ଦେଖଉଛେଁ ତମକୁ, ହେଲା। ଇଟା ଦେଖ କେନ୍ତା ବୁରେ ଲାଗିଯାଇଛେ ଆମର୍ ଖେତ୍। ତ ହେନକେ ଯାଉଛେଁ ଇଟା ଖାଇବାର୍ ଲାଗି। ତ ଚାଲ ହେନକେ ପହଞ୍ଚି କରି ମୁଇଁ ଦେଖଉଛେଁ, ହେଲା। ତ ଚାଲ। ଗାଇସ୍, ଇଟା ଦେଖ ଆମର୍ ଆମ୍ବୁରେ ଆରୁ ଇଟା ଲଟା ମାନେ ଯେନ୍ ହେଇଥିଲେ ଇଟା ସବୁ ଜୁତା ହେଇଗଲା। ଏଥି କାଣା ଗୁଟେ ଜଗାମା, ହେଲା। ଦେଖ କେନ୍ତା ଦିଶୁଛେ ସିନେମେଟିକ୍। ଉପର ବି ଦେଖ କଡ଼ା ଅଛେ ଆଜ୍ ବାଦଲ, ହେଲା, ଖତରନାକ ପୁରା। ମେଘ କୁଟିଟା ଧରିଛେ। ତ ଯିମା ଚାଲ, କେନ୍ତା ଅଛେ ଦେଖ ଜଗାନ ଇଟା। ଇଆଡ଼େ ଯିମା, ଆମର୍ ଯେନ୍ ରଖିଛନ୍ ମୋର୍ ଲାଗି ଖାଇବାରଟା, ସେ ଗଛ ତଲେ ରଖା ହେଇଛେ, ଘୁଁରିଆ ଗଛ ତଲେ, ହେନକେ ଯିମା। ତ ଚାଲ ଜଲଦି ଜଲଦି ଯିମା। ଇଟା ଗୁଟେ ବି ଆମର୍ କପାଟ ଇଟା, ସେ ଘୁଁରିଆ ଗଛ ନ ଅଛେ ମୋର୍ ଖାଇବାରଟା। ଇଟା ଆମର୍ ତାର୍ ଘୁରା ଭିତରଟା ସବୁ ଇଟା। କେନ୍ତା ସିନ୍ ଦେଖ, ମସ୍ତ ପୁରା କେନ୍ତା ଲାଗୁଛେ ଖେତେ ରହେଲେ ଦେଖ। ଦେଖୁଛ କେଁ? ତ ଚାଲ ଯିମା ଜଲଦି ଜଲଦି। ତ ଚାଲ, ହେନକେ ଜଲଦି ଜଲଦି ଭାଇ। ପହଞ୍ଚି ଗନି, ମୋର୍ ନାନୀ କେନ୍ତା ଖଉଛେ ଦେଖ ଇଟା। ଭାତ ଖଉଛେ। ଇଟା। କକଡ଼ ତୁନ୍ ଆରୁ ଆଦେ ପୁଟଲ, ଉଇଲ୍ ପତାଲି। ବେଲପତର ଖୁଜୁଛେ, ମନ୍ଦିର ଯାଇଥିଲା। ମନ୍ଦିର ଯାଇଥିଲା। ଇଟା ମୋର୍ ମା। ମନ୍ଦିର ଗଲା ବେଲେ ନା ମହାପୁରୁଷ ଫୁଲ। ମୋର୍ ମା ବି ଯାଇଛେ ଚନ୍ଦନ ଟିକେ ତ ଲିପି ଗଲା ନା ମା? ହଁ। ଚାଲିଛେ କାମ। ଇହାଦେ ମୋରଟା ଅଛି ଖାଇବାରଟା, ମୋରଟା ବାସି ପଖାଲ ନିସି, ଶୁଖା ରୁଟି। ଇଟା ମୋରଟା ଗଛେ ଉଲା ହେଇଛେ ମୋରଟା। ତ ଗାଇସ୍, ଇହାଦେ ମୋରଟା ରେଡି ହେଇଗଲା ଖାନା। ଜରିରେ ଗଠେଇ କରି ଯତନ କରି ରଖା ହେଇଛେ। ଆର୍ ଇଟା ଅଛି ତରକାରୀ, ଆର୍ ଇଟା କାଣା ରୁଟି, ଶୁଖା ରୁଟି। ଆସିଗଲା ମୋର୍ ରୁଟି, ଇଟା ତରକାରୀ। କେତେ ଇଟା ଦେଖ, କେତେ ଗୁରା ଇଟା ଅଛି, ଖାଇ ପାରମି କାଁ ଏତେ ଇଟା? 30-40 ପଟ ଇଟା ଅଛି। ଚାଲ ଜଲଦି ଜଲଦି ଖାଇଦେମା। ତ ଗାଇସ୍, ଖରା ଯେନ୍ ପରକାରେ କରୁଛେ ନି କହନ, ଖରାରେ ମୋର୍ ପାଏନ୍ ସରିଗଲା। ଆରୁ ଥଣ୍ଡା ପାଏନ୍ ପିଇବାକେ ମନ୍ ଲାଗଲା। ଆରୁ ଖରା ଦେଖ, ଏନ୍ତା ପରକାରେ ଖରା କରୁଛେ। ହେଲା ପୁରା ବହୁତ, ପୁରା ବହୁତ ଖରା କରୁଛେ। ଉଷ ଝିଟବାର ବନ୍ଦ କରିଦେଇଥିନି। ଆରୁ ସିଧା ଘର୍ ଭାଗନି। ଆରୁ ପାଏନ୍ ବୋତଲଟେ ଘିନି ଆନ୍ନି। ଆରୁ ଷ୍ଟ୍ରିଙ୍ଗଟେ ଦେଖ, ଷ୍ଟ୍ରିଙ୍ଗ, ପାଏନ୍ ବୋତଲ ଆରୁ ଷ୍ଟ୍ରିଙ୍ଗ। ବିସ୍ଲେରୀ ଭଲ୍ ଲାଗ୍ସି ଯେ ଇଟା ଥିଲା, ତ ଇଟା ବୁଇ ଆନ୍ନି। ଏହା ଟିକେ ପିଉଁ, ଭଲ୍ ଲାଗ୍ବା। ଆର୍ ଫେର୍ ଉଷ ଝିଟବାର ଟିକେ ଖରା। ଖରା କମ୍ କଲେ ଷ୍ଟାର୍ଟ କର୍ମା ହେଲା। ଏତେ ଖରା ଥି କିଏ କାମ୍ କରବା ବେ, ଯେନ୍ତା ଲାଗୁଛେ ନି କହନ। ତ ଚାଲ, ଷ୍ଟିଙ୍ଗ ଆର୍ ଥଣ୍ଡା ଟିକେ ପିଇଦେମା, ଭଲ୍ ଲାଗ୍ବା ଥଣ୍ଡା ପାଏନ୍। ଆର୍ ଦେଖ, ଇଟା ଛାଁ ତଲ୍ ଦେଖ ହେଲା। ତ ଚାଲ, ପହେଲା ପାଏନ୍ ପିଇଦେମା ଥଣ୍ଡା। ଗୁଟେ ପିଇନି ଆର୍ ଗୁଟେ ଧରିକରି ଆଇଥିନି। ତାର୍ ପୁରା କିନି ବୋତଲ୍ ଲେସ୍କି ଯାଉଛେ ପୁରା, ଧରି ନି ପାର୍ ଦେଖ। ଆମର୍ ବିସ୍ଲେରୀ ବୋତଲ୍ ପୁରା ମସ୍ତ ଥିସି, ପୁରା ଷ୍ଟାଣ୍ଡାର୍ଡ। ତ କାଁ କରବ, ପାଏନ୍ ବୋତଲ୍ ଥଣ୍ଡା ନି ମିଲଲା ବିସ୍ଲେରୀର, ଆର୍ ନି ବି ଥି, ତ ହେଥିର୍ ଲାଗି ଇଟା ଆନବାର୍ ପଡ଼ଲା। ଠିକ୍ ଅଛେ, ତ ଚାଲ ଜଲ୍ଦି ପିଇ ପୁଆ ଦଉଁ, ଆର୍ ଯିମା ଉଷ ଟିକେ ମାରିଦେମା ହେଲା।